ରାସନ କାର୍ଡ଼ର ଭିଡ଼ିଓ ଗୋଟେ ମୁଇଁ ଯେତେବେଲେ ଆପଣଙ୍କର ବନେଇକରି ଭିଡ଼ିଓ ଅପଲୋଡ଼ କଲି, ଯାହାକି ୟୁଟ୍ୟୁବରେ, ତ ଆପଣମାନେ ଭର ଭର କରି ବହୁତ ଗୁଡ଼େ କମେଣ୍ଟ କଲେ, ଭାଇ ଇଟା ନାଇଁ ହେବା, ସେଟା ନାଇଁ ହେବା, ବିଭିନ୍ନ ପ୍ରକାର କଥା କହିଲେ ଆଜ୍ଞା। କିନ୍ତୁ ଆପଣମାନେ ଆମ ଚ୍ୟାନେଲ୍ ଯେତ୍କି ବି ଆଜ୍ଞା ଦେଖୁଛନ୍, ଆପଣକେ ମୋର୍ ପ୍ରଶ୍ନ କରୁଛେଁ, ଆପଣ ଲାଷ୍ଟ ପତେ ଭିଡ଼ିଓ ଦେଖିଛନ୍ କେଁ? ଅତଖଣିଆ ଭିଡ଼ିଓ ଦେଖୁଛନ୍। ମୁଇଁ କେତେବେଲେ କେନ୍ କଥା କହିସି, ଲାଷ୍ଟ ପତେ ଦେଖବେ, ଏନଗେଜ୍ ହେବେ ବୋଇଲେ ଆପଣ ଜାଣିପାରବେ ଯେ ପ୍ରକୃତ କଥା କେନ୍ ଲେଖା ମୁଇଁ କେନ୍ ଟପିକ୍ କହୁଛେଁ। ଆର୍ ମୁଇଁ କାଁ ଯେ ସବୁବେଲେ ଭିଡ଼ିଓରେ କମେଡ଼ି ମାଧ୍ୟମରେ ବତାସି ନା, ଆପଣକେ ହସି ଖେଲେଇ କରି ଶିଖବେ ବୋଇଲେ ଆପଣ ଜାଣିପାରବେ, ମାଇଣ୍ଡରେ ଭଲ୍ ରହେବା ବୋଇଲେ ଆମେ ଆରାମସେ ବୁଝିପାରମା ଆଜ୍ଞା। ତ ସେଥିର୍ଲାଗି ସବୁବେଲେ ମୁଇଁ ହସେଇ କରି ଆପଣମାନକେ ବୁଝାବାର୍ ଲାଗି ସବୁ ଭିଡ଼ିଓରେ ଚେଷ୍ଟା କରସି। ବାକି ୟୁଟ୍ୟୁବ୍ ଠାନୁ ଆମର୍ ୟୁଟ୍ୟୁବ୍ ଭିଡ଼ିଓ ଟିକେ ଅଲଗା ଆଜ୍ଞା। ବାକି ୟୁଟ୍ୟୁବର୍ ମାନେ ଆପଣକେ ସିଧା ସିଧା କହେବେ, କିନ୍ତୁ ମୁଇଁ ଟିକେ ଟେଢ଼ା କରାତିଲ୍ କହେସି। କାଏଁ ଯେ ଆପଣକେ ଟିକେ ବୁଝାବାର୍ ଲାଗି ଚେଷ୍ଟା କରସି ସବୁବେଲେ। କାଏଁ ଯେ ବହୁତ ସାରା ୟୁଟ୍ୟୁବରେ ଅଛନ୍, ମୋର୍ ଭଳିଆ ୟୁଟ୍ୟୁବର୍, ବଡ଼ ବଡ଼ ୟୁଟ୍ୟୁବର୍ ଭାଇମାନେ ବି ଅଛନ୍, ସେମାନେ ଆପଣକେ ନର୍ମାଲ୍ କହେବେ, କିନ୍ତୁ ମୁଇଁ ଯେନ୍ ତରିକା ବତାସି ଆପଣକେ, କୌଣସି ୟୁଟ୍ୟୁବର୍ ଆଜ୍ ଘର ପତେ ଏନ୍ତା ନାଇଁ ବତାବେ ଆଜ୍ଞା। ପୁରା ଷ୍ଟେପ୍ ବାଇ ଷ୍ଟେପ୍ ଆପଣକେ ମୁଇଁ ବତାସି। କିନ୍ତୁ ଆପଣମାନେ କାଣା କରସନ୍, ଅଧା ଦେଖିକରି ସ୍କିପ୍ କରିଦେଇକରି ପଲେଇ ଯିବେ। ତ ସେ ଜାଗାରେ ଆପଣ ବୁଝି ନାଇଁ ପାରବେ, ଫେର୍ କହେବେ, ଭାଇ ନାଇଁ ହେବା, ଇଟା ନାଇଁ ହେବା, ସେଟା ନାଇଁ ହେବା। କିନ୍ତୁ ତାର୍ ସଲ୍ୟୁସନ୍ ବି ତ ଅଛେ ଆଜ୍ଞା। କେନ୍ତା ଆପଣ ଲାଷ୍ଟ ପତେ ଦେଖବେ ବୋଇଲେ ସବୁ ବୁଝି ପାରବେ, ଜାଣି ପାରବେ। ମୁଇଁ ଆଜି ଆପଣକେ ଯେନ୍ଟା କି ଆପଣ ନାଁଟା ଏଡ୍ କରବାର୍ ଲାଗି ବତାବି, ଯାହାକି ଆପଣ ପିଲା ଛୁଆର ନାଁ ବି କେନ୍ତା ଏଡ୍ କରବେ, ସେ ବିଷୟରେ ମୁଇଁ ଆଜି ଆପଣଙ୍କୁ ଜଣାବି। ଆର୍ କେନ୍ତା କରି ଆପଣ ପୁରା 15-20 ଦିନ ଭିତରେ ଆକ୍ଟିଭ୍ କରାବେ, ସେ ବିଷୟରେ ବି ମୁଇଁ ଆପଣକେ ଜଣାବି ଆଜ୍ଞା। ଆପଣ ଲାଷ୍ଟ ପତେ ଦେଖନ୍, ସବୁ ବୁଝି ପାରବେ, ଜାଣି ପାରବେ। କିନ୍ତୁ ଆପଣ ଅଧା ଦେଖବେ ବୋଇଲେ କିଛି ଜାଗାରେ ଟୋଟାଲ୍ ନାଇଁ ବୁଝି ପାରନ୍, ଆର୍ ନାଇଁ ହେଲେ ଆପଣ ଜାଗାନୁ ପଲେଇ ଯାଉନ୍ ଆଜ୍ଞା, ସିଧା କଥା। ତ ପହଲା କାଣା କରବେ, ଆପଣ ଫୁଡ୍ ଓଡ଼ିଶାକେ ପଲେଇ ଆସବେ, ଯାହାକି ଆପଣ ଫୁଡ୍ ଓଡ଼ିଶା ଆପଣ ନିଜର ମୋବାଇଲରେ ସର୍ଚ୍ଚ କରିଦେବେ। କରିସାରିଲା ପରେ ଏଇ ଭଳିଆ ଇଣ୍ଟରଫେସଟା ପଲେଇ ଆସବା। ତାପରେ ଦେଖନ୍, ଅନଲାଇନ୍ ସର୍ଭିସ୍ ଉପରେ ଆପଣ କ୍ଲିକ୍ କରବେ। ଅନଲାଇନ୍ ସର୍ଭିସ୍ ଉପରେ ଯେତେବେଲେ ଆମେ କ୍ଲିକ୍ କରୁଛୁଁ, ଇନେ ଯାହାକି ଦେଖିପାରୁଥିବେ ସିଟିଜେନ୍ ସର୍ଭିସ୍ ଆଜ୍ଞା, ଆପଣଙ୍କର ସାମ୍ନାରେ ଅଛେ। ଇ ଯେନ୍ ସିଟିଜେନ୍ ସର୍ଭିସ୍ ଉପରେ ଆପଣମାନେ କ୍ଲିକ୍ କରବେ। କ୍ଲିକ୍ କରିସାରିଲା ପରେ ଏଇ ଭଳିଆ ଇଣ୍ଟରଫେସଟା ପଲେଇ ଆସବା। ଆସଲା ପରେ କାଣା କରବେ ନା, ଆପଣ ନାଁଟା ଯଦି ଏଡ୍ କରବାର୍ ଲାଗି ଚାହୁଁଛନ୍, ତେବେ ତାହେଲେ ଆପଣ କେନ୍ଟା ଅଛେ, ଯଦି 2000 ମସିହାରୁ ଯେନ୍ ଆଜ୍ଞା ମାନେ ପାଇଛନ୍ ରାସନ କାର୍ଡ଼ଟା, ସେଟା NFS ରେ ହେବା, ଆର୍ ଯେନ୍ ମାନେ ଏବେକର ପାଇଛନ୍ କାର୍ଡ଼ଟା, ସେଟା SFS ରେ ହେବା। ତ ଆପଣ ରାସନ କାର୍ଡ଼ଟା ଦେଖିଦିଅନ୍। ଆପଣ ରାସନ କାର୍ଡ଼ ଦେଖିଲା ପରେ ଆପଣ କେତେ ମସିହାରୁ ଆପଣ ପାଇଛନ୍, ଯଦି ଆପଣ ପୁରୁଣା ରାସନ କାର୍ଡ଼ ଅଛେ ବୋଇଲେ ଆପଣ ମେମ୍ବରଟା କେନ୍ତା ଏଡ୍ କରବେ? ମେମ୍ବର ଏଡ୍ କରବା ଲାଗି ହେଲେ ଆପଣ ଇନେ ଅଛେ, ଏଡ୍ ମେମ୍ବର ଅଛେ ଆଜ୍ଞା। ଆପଣ ସାମନେ ଦେଖ, ଏଡିସନାଲ୍ ଅଫ୍ ମେମ୍ବର, ଇ ଜାଗାରେ ଆପଣମାନେ କ୍ଲିକ୍ କରବେ। ଇ ଜାଗାରେ ଯେତେବେଲେ ଆପଣମାନେ କ୍ଲିକ୍ କରୁଛନ୍, ଇ ଭଳିଆ ଇଣ୍ଟରଫେସଟା ପଲେଇ ଆସବା। ଆଉ ଗୋଟେ କଥା ଧ୍ୟାନ ଦେଇଥନ୍, ଆପଣ ରାସନ କାର୍ଡ଼ ଅଛେ, ସେ ରାସନ କାର୍ଡ଼କେ ଟିକେ ଦେଖିଦିଅନ୍ ଆପଣ ଯାଇକରି। ଆପଣ ବାକସରେ ଏବେ ନାଇଁ ଦେଖନ୍, ପରେ ଦେଖବେ, ଯେହେତୁ ଆପଣ ଭିଡ଼ିଓ ଦେଖନ୍। ରାସନ କାର୍ଡ଼ରେ ଦେଖବେ, ଯେନ୍ ରାସନ କାର୍ଡ଼ରେ ଯେନ୍ ମୋବାଇଲ ନମ୍ବର ଅଛେ, ସେ ନମ୍ବରକେ ଆପଣକେ ଦେଖବାକେ ପଡ଼ବା। ଆର୍ ସେ ନମ୍ବର ଆପଣ ପାଖେ ଚାଲୁଥିବା ଦରକାର। ତାପରେ ଯାଇକରି ଆପଣକେ OTP ଆସବା ଆଜ୍ଞା। ତ ପହଲା କାଁ କରବେ, ଆପଣ ରାସନ କାର୍ଡ଼ର ନମ୍ବର ଇ ଜାଗାରେ ଆପଣ ପୁଟ୍ ଅପ୍ କରିଦେଇକରି ଗେଟ୍ ଡିଟେଲ୍ ଉପରେ ଆପଣ କ୍ଲିକ୍ କରବେ। କ୍ଲିକ୍ କଲା ପରେ କାଣା ହେବା ନା, ଆପଣ ରାସନ କାର୍ଡ଼ରେ ଯେନ୍ ମୋବାଇଲ ନମ୍ବର ଲିଙ୍କ୍ ଥିବା, ସେ ନମ୍ବରକେ ଗୁଟେ OTP ଯିବା ଆଜ୍ଞା। ସେ OTPଟା ଆପଣକେ ଫିଲ୍ଅପ୍ କରବାକେ, ସେ OTPଟା ଆପଣକେ ଇ ଜାଗାରେ ଫିଲ୍ଅପ୍ କରବା ପଡ଼ବା। ଫିଲ୍ଅପ୍ କରିଦେଇ ସାରିଲା ପରେ ଆପଣକେ ଗେଟ୍ ରିପୋର୍ଟ ଉପରେ ଆପଣକେ କ୍ଲିକ୍ କରବା ପଡ଼ବା। ଯେତେବେଲେ ଆପଣ କ୍ଲିକ୍ କରୁଛନ୍, ଆପଣ ଇ ଟାଇପ୍ର ଇଣ୍ଟରଫେସଟା ପଲେଇ ଆସବା ଆଜ୍ଞା। ଆପଣ ତଲକେ ତଲ ଟିକେ ପଲେଇ ଆସବେ, ଯେନ୍ଟା କି ସ୍କ୍ରୋଲ୍ କରାଥିଲେ ଆସବେ ଆଜ୍ଞା। ଆପଣଙ୍କ ପରିବାରରେ କେତେ ଜଣ ଅଛନ୍, ସେଟା ଆପଣକେ ଦେଖବାକେ ପଡ଼ବା। ତାପରେ ଦେଖନ୍, ତଲକେ ଟିକେ ପଲେଇ ଆସବେ। ପଲେଇ ଆସଲା ପରେ ଆପଣଙ୍କର କାଣା କରବେ, ପହଲା ଇନେ କାଣା କରବେ ନା, ଆପଣ ଯେନ୍ ନାଁଟା ଲେଖବାକେ ପଡ଼ବା ଆଜ୍ଞା, କେନ୍ଟା ଇଂଲିଶରେ ଲେଖବାକେ ପଡ଼ବା। ଆଉ ଗୁଟେ କଥା, ଇନେ ଯେନ୍ଟା କି ଆପଣ ଟିକ୍ ଚିହ୍ନରେ ଓକେ କରବେ, ଯେତେଟା ଆପଣ ଥିବା ସେ ହିସାବେ ଆପଣ ଓକେ କରବେ। ଓକେ କରିଦେଇ ସାରିଲା ପରେ ଆପଣ କାଣା କରବା ପଡ଼ବା, ଇଂଲିଶ ନେ ଇ ଜାଗାରେ ଆପଣକେ ନାଁ ଲେଖବାକେ ପଡ଼ବା। ଆପଣ ଯେନ୍ ନାଁ ଥିବା, ସେ ଛୁଆର ନାଁ ସେ ନାଁ ଲେଖବେ କି ଆପଣ ପିଲା ନାଁ ଯାହାଟା ଥିବା ସେ ଲେଖବେ। ତାପରେ ଇ ଯେ ଜାଗାରେ ଆପଣ ତାର ଇଟା ସିଲେକ୍ଟ କରବେ ଆଜ୍ଞା, ତାଙ୍କର କାଣା ରହୁଛେ ନେ, ଆପଣ ରିଲେସନ୍ ଫିମେଲ୍ କି କାଣା ଅଛେ ସେଟା ଆପଣକେ ସିଲେକ୍ଟ କରବାକେ ପଡ଼ବା ଆଜ୍ଞା। ତାପରେ ଦେଖନ୍, ଇ ଜାଗାରେ ଆପଣଙ୍କର ଡେଟ୍ ଅଫ୍ ବାର୍ଥ ଆପଣକେ ସିଲେକ୍ଟ କରବାକେ ପଡ଼ବା। ତାପରେ ଆଜ୍ଞା, ଇ ଜାଗାରେ ଆପଣ ତାର ରିଲେସନ୍ କାଣା ରହୁଛେ, ଆପଣଙ୍କର ଛୁଆ ଅଛେ କି ଆପଣଙ୍କର ବଦର କି ଭାଇ କି କାଣା କି ବାପାର କାଣା ରହୁଛେ, ଏନ୍ତା ଜେଜେ ବାପା ଜାଣା ଅଛେ, ସେ ହିସାବେ ଆପଣକେ ଏନ୍ତା ହିସାବେ ଆପଣମାନେ ସିଲେକ୍ଟ କରିନେବାକେ ପଡ଼ବା ଆଜ୍ଞା। ତାପରେ ଇନେ କାଣା କରବେ, ତାଙ୍କର EPIC number, ଯାହାକି ଆପଣର ଭୋଟର କାର୍ଡ଼ ନମ୍ବରଟା, ଆପଣ EPIC ଯେନେ ଲେଖା ହେଇଥିବା, ସେନେ ଭୋଟର କାର୍ଡ଼ ନମ୍ବରଟା ଦେବେ। ତାପରେ ଦେଖନ୍, ଇ ଜାଗାରେ ଯାହାକି ଆପଣଙ୍କର ଆଧାର କାର୍ଡ଼ ନମ୍ବରଟା ଇ ଜାଗାରେ ଆପଣକେ ଫିଲ୍ଅପ୍ କରବାକେ ପଡ଼ବା ଆଜ୍ଞା। ତାପରେ ଦେଖନ୍, ଇନେ ଯେନ୍ଟାକି ଆପଣଙ୍କର ରିଲେସନ୍ ଯାହା ରହୁଛେ, ତ ଆପଣଙ୍କର ବାପା ଯଉଛନ୍, ବାପାର ନାଁଟା ଲେଖବେ। ତାପରେ ସପୋଜ ନାଁଟା ଆପଣକେ ଲେଖବାକେ ପଡ଼ବା। ପହଲା ଇଂଲିଶରେ ଲେଖବେ, ତାପରେ ଆଜ୍ଞା ତଲେ ଯାହାକି ଆପଣକେ ଓଡ଼ିଆରେ ନାଁଟା ଆପଣକେ ଲେଖବାକେ ପଡ଼ବା ଆଜ୍ଞା। ପହଲା ଇଂଲିଶ ଦେବେ, ତାପରେ ଓଡ଼ିଆରେ ଲେଖବେ। ଆପଣ ଯଦି ମୋବାଇଲନେ କରୁଛନ୍ ବୋଇଲେ ଓଡ଼ିଆ କିବୋର୍ଡ଼ ଆପ୍ ଗୁଟେ ଡାଉନଲୋଡ଼ କରିଦିଅନ୍, ସେ ଆପ୍ନେ ଆପଣମାନେ ଆରାମସେ ଲେଖି ପାରବେ। ତାପରେ ସବୁ କରି ସାରଲା ପରେ ଆପଣ କାଣା କରବେ, ଇ ଯେନ୍ ଅପଡେଟ୍ ଅଛେ ଆଜ୍ଞା, ଇ ଅପଡେଟ୍ ଉପରେ ଆପଣମାନେ ଇ ଜାଗାରେ କ୍ଲିକ୍ କରିଦେବେ। ତାପରେ ଦେଖନ୍, ସବୁ ଠିକ୍ କରି ସାରଲା ପରେ "Yes, I am sure", ଇ ଜାଗାରେ ଆପଣମାନେ କ୍ଲିକ୍ କରବେ ଆଜ୍ଞା। ଆପଣମାନେ ସ୍କ୍ରିନ୍ର ସାମ୍ନାରେ ଦେଖିପାରୁଥିବେ, ମୁଇଁ ଯେନ୍ଟା ଅପଡେଟ୍ କରୁଛେଁ ଏବେ। ଆପଣମାନେ ସାମ୍ନାରେ ଦେଖିଲେ, ଯେନ୍ଟାକି ଲେଖଲା "Beneficiary family information update successful, draft property list", ଯାହାକି ମେମ୍ବରଟା ଏବେ ଯାହାକି ଆମେ ସକ୍ସେସ୍ କରିଦେଲୁ, ଯାହାକି ଆପଣଙ୍କର ଅପଡେଟ୍ ହେଲା ବୋଲିକରି। ଅପଡେଟ୍ ହେଇ ସାରଲା ପରେ କାଣା କରବେ ନା, ଆପଣ ଯେନ୍ ଆଧାର କାର୍ଡ଼, ଭୋଟର କାର୍ଡ଼ ଯେତ୍କି ଦେଇଥିଲେ ଡକୁମେଣ୍ଟ, ସେଟା ସବୁ ଆପଣ ନେଇକରି ସବମିଟ୍ କରବେ ଆଜ୍ଞା। ସବମିଟ୍ କଲେ ବି ସାଙ୍ଗେ ସାଙ୍ଗ ଟୋଟାଲ ନେଇ ହୁଏ। ଇ କଥା ଜାନଲା କଥା, ଆପଣମାନେ ବହୁତ ସାରା ଆଗରୁ ବି କରିଛନ୍। କିନ୍ତୁ ତାର୍ ଗୁଟେ ଉପାୟ ଅଛି, ଯେନ୍ଟାକି ଆପଣ କହି କରବେ ଆଜ୍ଞା। ତାପରେ ଇଟା କରି ସାରଲା, ଅପଡେଟ୍ କରି ସାରଲା ପରେ ଆପଣ କାଣା କରବେ, ଲିଖିତ ଆକାରେ ଗୁଟେ ଆପଣଙ୍କର ବ୍ଲକରେ ଦେବେ। ବ୍ଲକରେ ଦେଇ ସାରଲା ପରେ ତାର୍ କେନ୍ତା କାମ କରବେ, ସେଟା ଯଦି ଜାନବାର୍ ଲାଗି ଚାହୁଁଛନ୍ ଆପଣମାନେ, ଡେସ୍କ୍ରିପସନ୍ରେ ମୁଇଁ ଗୁଟେ ଭିଡ଼ିଓ ବନେଇ କରି ରଖିଛେଁ, ଯେନ୍ଟାକି ଆପଣ ଟ୍ୱିଟରରେ ପୋଷ୍ଟ କରିକରି ଆପଣକେ ସରକାରକେ ଜଣେଇ ପାରବେ। ପହଲା ଗୁଟେ କାମ କରବେ, ତାର୍ ନର୍ମାଲ କାମ କରବେ। ଆପଣ ପହଲା ଆପଣଙ୍କର ବ୍ଲକରେ ଲିଖିତ ଆକାରେ ଦେବେ, ସାର୍, ମୁଇଁ ଏନ୍ତା ଏନ୍ତା କରିକି ମୁଇଁ ଆମ ଘରର ରାସନ କାର୍ଡ଼ଟା ଏଡ୍ କରିଛେଁ, ଯେନ୍ଟାକି ଅନଲାଇନରେ ବୋଲିକରି। ଲିଖିତ ଫର୍ମକେ ଆପଣ କାଣା କରବେ, ସେନର୍ ଗୁଟେ ଜେରକ୍ସ ଆପଣ ରଖିଥିବେ ଆର୍ ଅରିଜିନାଲ କପି ସେନେ ଦେଇଥିବେ। ତାପରେ ଦେଖବେ, 15-20 ଦିନ ଭିତରେ ଯଦି ନେଇ ହଉଛେ ବୋଇଲେ, ଯେନ୍ଟାକି ମୁଇଁ ଆପଣ ଡେସ୍କ୍ରିପସନ୍ରେ ତଲେ ଗୁଟେ ଭିଡ଼ିଓ ଦେଇ ଦେଇଛେଁ, ସେ ଭିଡ଼ିଓ ଆପଣମାନେ ଦେଖିକରି ସେ କାମଟା କରବେ ବୋଇଲେ ଆପଣ 15 ଦିନେ ଗ୍ୟାରେଣ୍ଟି ଏଡ୍ ହେବା ଆଜ୍ଞା। ଇଟା ମୁଇଁ 100% ଲେଖି ଦଉଛେଁ। ଯେହେତୁ ଆପଣ ଇଲିଜିବୁଲ୍ ଅଛନ୍, କମ୍ପଲସରି ପାଇବେ। କିନ୍ତୁ ଭିଡ଼ିଓ ଦେଖବେ ଅଧଖଣିଆ ଆର୍ କାମ ଯଦି ନେଇ କରବେ ବୋଇଲେ ଆପଣ ଇ ଜାଗାରେ ଲସ୍ ହେବେ, ପଛେ କହେବେ ଟେକ୍ନିକାଲ ସୂର୍ଯ୍ୟ ଚ୍ୟାନେଲ୍ ଆମକେ ଠକି ଦେଲା ବୋଲିକରି। ତ ସବୁ କାମ କରବା ଆଗରୁ ଆପଣ ଧ୍ୟାନ ଦେଇକରି ଭିଡ଼ିଓକେ ଲାଷ୍ଟ ପର୍ଯ୍ୟନ୍ତ ଦେଖୁଥିବେ ବୋଇଲେ ସବୁ ବୁଝିପାରବେ। ଅଧଖଣିଆ ଦେଖିକରି ପଲେଇ ଯିବେ ବୋଇଲେ କାଣା ବୁଝିପାରବେ? ନାଇଁ ପାରନ୍ ଆଜ୍ଞା। ତ ଇଟା ଥିଲା ଆପଣମାନଙ୍କର ଛୋଟିଆ ଅପଡେଟ୍। ଆଶା କରୁଛେଁ ଭିଡ଼ିଓଟି ଆପଣମାନକେ ନିହାତି ଭାବେ ଭଲ୍ ଲାଗିଥିବା। ଆପଣଙ୍କର ସୁଚିନ୍ତିତ ମତାମତ ନିହାତି କମେଣ୍ଟ ସେକ୍ସନରେ ଜଣାବାରଟା ନାଇଁ ଭୁଲବେ। ଇ ଭିଡ଼ିଓ ଯଦି ଆପଣଙ୍କୁ ଭଲ୍ ଲାଗିଥିବା, ତେବେ ତାହେଲେ ନିଜର ସାଙ୍ଗ ସାଥୀ ମନକେ ସବକେ ସେୟାର କରିଦିଅନ୍, ସେମାନେ ବି ଜାଣି ପାରବେ ଆର୍ ତାକର କାମରେ ବି ଆସବା।